ଗଲା। ଗଲା, ଗାଧି ପକାଲୁ। ଏ ବା। ଆଜ୍ କାହିଁ ଯିବୁ? ଅଟକିଛେ। ଆମର୍ ଗାଁର ରୋଡ। ଫେର୍ କାଏଁ ଅଟକଲା? ନି ପାରବା ବୁହିକେ। ଚାଟ୍। ପାଠ ପଢୁଛନ୍ତି, ପାଠ। କାଣା? ଟାଇମ୍ ହଉଛି, କେତେ ବଜିଲାନ? Hello friends, good evening. Hello friends, good afternoon. ଇଟା ଟାଇମ୍ ହଉଛି 2-3 ବଜୁଥିଲା। ତ ଇଠାନେ ଚାଷ୍ ଚୁଷି କରଛନ୍, ତ ଇଠାନେ ପାଏନ୍ ଦେସନ୍, ମାନେ ନଲା ଦିନୁ ହେଇକି ଯିସି। ତ ମୁଇଁ ଇଟା କେତେ ଘରନୁ ବୁହିବି କହେଲି, ଆଉ ଇଠାନେ ପାଏନ୍ ବାଲ୍ଟେ ବାଲ୍ଟେ କରିକି ଶାଗ୍ ଯୋଗେଇଛୁଁ, ସେଥି ଦେଇ ଦଉଛେ। ପାଏନ୍ ଯାଉଥିଲେ କାଁ କରି ଘରନୁ ଫେର୍ ପାଏନ୍ ସାରବ? ତ ଇଠାନେ ମୁଇଁ ଦେଇ ଦଉଛେଁ। ଖରା ଦଉଥିଲା, ଫିର୍ ଭି ମୁଇଁ ଦେଇଦେସି କହେଲି, ପଛେ ପାଏନ୍ ବନ୍ଦ ହେଇଯିବା କହେଲି। ଆଉ ଏଟା ଦେଖ, ପାତଲଘଣ୍ଟା ଯୋଗେଇଥିନି ଯେ ଗୁଟେ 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 ବାହାରୁଛେ। ଅଧା ତଲେ ପଡ଼ିକିରି ମାଏଟ୍ ଥି ଇଏ ହେଇଯାଉଥିଲା, କୁହି ଯାଉଥିଲା, ତ ହେଥିଲାଗି ମୁଇଁ ତୁଲି ପକଉଥିଲି। ଆଉ ବ୍ଲଗ୍ ଷ୍ଟାର୍ଟ ନି କରିଥିଲି, ଏଟା ଏଖେନ୍ ଏଟା ଷ୍ଟାର୍ଟ କରିଛେଁ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଭିଡିଓକେ କଣ୍ଟିନ୍ୟୁ କରନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବାର୍ ଲାଗି ନି ଭୁଲବେ। ଆଜ୍ କାହିଁ ଯିବୁ? ଡୁଡୁବୁଗା। ପଲା ରେ, ଡୁଡୁବୁଗା ଯିବା। ଥା, ଆମେ ଇଏ ଯିମୁ, ଉଜଲପୁର ଆଇସ୍କ୍ରିମ୍ ଖାଇ। ଗୀତା ମା ଆଇଲେ ଆମେ ସ୍କୁଟି ଥି ଯିମୁ। ତୁଇ ଯା ଡୁଡୁବୁଗା। ମୀନା ବଜାର ଫିର୍ ଆମେ ଯିମୁ। ଆଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ଟାଇମ୍ ହଉଛେ 5 ବଜିଗଲାନ। ଆଉ ଆଜ୍ ମୁଇଁ ବିଲକୁଲ ସକାଲନୁ ବ୍ଲଗ୍ ନି ବନେଇ। ଆଜ୍ ଦିନ ହଉଛେ ଶୁକ୍ରବାର, ଆଜ୍ 24 ତାରିଖ। ତ ସକାଲନୁ ବିଲକୁଲ ବ୍ଲଗ୍ ନି ବନେଇ, ବାବୁର ଏକ୍ଜାମ୍ ଥିଲା, ଆପଣମାନେ ତ ଜାନିଛନ୍। ତ ସକାଲନୁ ଲେଟ୍ ଉଠଲି ବେଲେ ସବୁ ଲେଟ୍ ଲେଟ୍ ହେଇଗଲା ବେଲେ ମୋବାଇଲ ଧରି ହିଁ ନି ପାରଲି। ତ ମୁଇଁ ଏଖେନ୍ ବ୍ଲଗ୍ ଷ୍ଟାର୍ଟ କରୁଛେଁ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆମେ ବି ଭଲ୍ ଅଛୁଁ। ଆଉ କାଏଲ୍ ତ ଆସିଥିଲେ କୁନୁଆ, ଏତ୍କି ଖନ୍ ପୁରା ବହୁତ କାମ୍ ଥିଲା, ଆସିକିରି ସେଟା ସବୁ କାମ୍ ସାରଲୁ। ଆଉ ସେଟା ମୋର୍ ଝିଅ ଗୁଟେ ଥିଲେ, ମାନେ ମୋର୍ ବାପାର ବହେନ୍, ବଡ ବହେନ୍ ଥିଲେ। ତ ଦଶହରା ମାସେ ଯାଇଥିଲୁ ନେବାର୍ ଲାଗି ବୋଲେ ସେମାନେ ପଛେ ଆଇବି କହିଥିଲେ, ଆଉ ହେତ୍କି ଦିନୁ ଇଟା ଆଏଜ୍ ଆସ୍ଲେ। ଠିକ୍, ଆଏଜ୍ କହେସି, କାଏଲ୍ ଆସିଥିଲେ ହେଟା। ଆଉ ନି ରହି ଆସି ଉସାକିରି ପଲାଲେ, ଛୋଟ୍ ଛୁଆ ବି ଅଛେ ନା ତାଙ୍କର୍, ହେ ବହୁ ଘରର୍, ମାନେ ତାଙ୍କର୍ ନାତେନ୍ ଛୁଆ, ତ ହେଥିଲାଗି ନି ରହିପାରତ୍। ତ ଆମେ ଇଟା ଯଉଛୁଁ, ବାହାରିଛୁଁ। ହେତେ ଦେଖିଲି, ଉଠଲି କି ଟିକେ ରେଷ୍ଟ କଲୁ, ଆଉ ଉଠଲି କି ସେଟା ପାଏନ୍ ପୁନା ଦଉଥିଲି। ଆମର୍ ହେଠାନେ ପାଏନ୍ ଯିସି, ପାଏନ୍ ଯିସି କହେଲେ ଯେ ଯେ ଚାଷ୍ କରସନ୍ ସେନୁ ପାଏନ୍ ଦେସନ୍ ବେଲେ ହେନେ ଯଉଥିଲା ବେଲେ ମୁଇଁ ପାଏନ୍ ଦେଇଦେଲି, ଶାଗ୍ ଯେନ୍ ଦେଇଛୁଁ, ଶାଗ୍ ବୁନା ହେଇଛେ ଯେ। ତାପରେ ସବୁ କାମ୍ ସାରିକିରି ଖୁରିନା ମାଜି ମୁଜା କରି ଇଟା ରେଡି ହେଇଗଲୁନ। ବହୁତ ଦିନୁ ଗୁପଚୁପ୍ ଖାଇ ଯିମୁ କହୁଥିନୁ, ବାକି ଯେଇ ନି ପାରୁଥିନୁ। ଇଟା ବାହାରିଛୁଁ ସମସ୍ତେ। ସମସ୍ତେ ଗଲେ ମୁଇଁ, ମୋର୍ ବହେନ୍ ଆଉ ବାବୁ ଆଉ ସେ କାକିର ବେଟି ଲିସା କରି ବାହାରିଛୁଁ। ତ ପଛେ ସନ୍ଧ୍ୟା ହେଇଗଲେ ଭଲ୍ ନାଇଁ ଲାଗେ, ଇଟା ଜଲ୍ଦି ବାହାରିଛୁଁ, ହେଲେ ବି ତ ଲେଟ୍ ହେଇଗଲାନ। ତ ଇଟା ବାହାରିଛୁଁ। ଆଉ ଆପଣଙ୍କୁ ଗୁଟେ ଜିନିଷ୍ ଦେଖାବାର୍ ଲାଗି ଚାହୁଁଛେଁ, ନି ଦେଖେଇଥିଲି। ଆଉ କାଏଲ୍ ତ କୁନୁଆ ଆସିଥିଲେ, ସେଥି ବିଜି ରହିଗଲି, ତ ହେଥିଲାଗି ଆଜ୍ ଦେଖେଇ ଦଉଛେଁ। ମୋର୍ ବହେନ୍ର ବହୁତ ଦିନର ଇଚ୍ଛା ଥିଲା, ସେଟା ପୁରା ହେଲା, ମାନେ କରି ପକେଇଥିଲା, ବାକି ହେନ୍ତା କାମ୍, ବିହା, କାମ୍ ଘର୍ ସବୁ ବାପାର ସବୁ ହେନ୍ତା ଲାଗି ନି କରି ପାରୁଥିଲା। ତ ଦେଖଉଛେଁ। ବାବୁ କାହିଁ ଗଲା? ନ୍ୟୁ ସ୍କୁଟି ନି, ହଁ, ଏଟା ମୋର୍ ବହେନ୍ର, ମୋର୍ ବହେନ୍ ନି ଆସ୍ବା କି ଗାଡ଼ି ପଲେଇ ଆସ୍ଲାନ। ଆଉ ଆମେ ତ ଜାନୁନି, ମୁଇଁ ତ ଜାନେନି ବେଲେ ମୁଇଁ ବହେନ୍ ବାବାକେ ଶିଖବାର୍ ବହୁତ ମନ୍ ଅଛେ। ତ ଇଟା ସେ ଯିସି ତାକର୍ ଡ୍ୟୁଟି ବେଲେ ତାକେ ବହୁତ୍ ଅସୁବିଧା ହେସି, ହେଥିଲାଗି ଘିନବି ଘିନବି ବହୁତ ଦିନୁ କହୁଥିଲା। ବାକି ଆପଣ ତ ଜାନିଛନ୍, ବର୍ଷେ ଦିନ ସବୁ କାମ୍ ହେଲା, ବିହାଘର୍ ହେଲା, ଫିର୍ ବାପାର କାମ୍ ଘର୍, ବାପାର କାମ୍ ଘର୍ ଆଗେ ହେଲା, ତାପରେ ବିହାଘର୍, ତ ସେଥି ପଇସା ପତର୍ ଇଆଡ଼େ ସିଆଡ଼େ। ତ ଇଟା ଏଥର ଘିନିଛେ, ବ୍ଲୁ କଲର୍ ଅଛେ। ତ ସେ ମୋର୍ ବହେନ୍ ଆସ୍ବା କାଏଲ୍, ତ ଆମେ ହେ ଖୁସି ଥି ଯାଉଛୁ ଗୁପଚୁପ୍ ଖାଇକେ। ଚଲୋ ରେ। ଲିସା ରେଡି? ମୁଇଁ ଚପଲ ନି ପିନ୍ଧି। ତ ମୋର୍ ବହେନ୍ର ବହୁତ୍ ଦିନର୍ ଇଚ୍ଛା ପୂରନ୍ ହେଲା। ଏଖେନ୍ ମୋର୍ ବାପା ଥିଲେ ବହୁତ୍ଟେ ଖୁସ୍ ହେଇଥିତେ, ବାକି କାଏଁ କରବ, ସଙ୍ଗେ ନିନ। ମା ବାପା ଥିଲେ ଦୁଇଟା ଖୁସ୍ ହେଇଥିତେ, ବାକି ମା ତ ଆଗରୁ ଇଏ ହେଇଗଲେ, ବାକି ବାପା ଥିଲେ ବହୁତ୍ ଖୁସ୍ ହେଇଥିତେ, ବାକି ସେମାନେ ବି ନିନ। ଚଲ୍, ହେଇଗଲା, ବାହାରଲି। ଦେଖ ତ ଇଟା। ମୁହଁ ମୁଡ଼ା କୁରି ହେଇଛୁ କି ନି ହେଇ? ଦେଖୁଛୁ, ଖଡ଼ିଆ ଲେଖେ ଦିଶୁଛି। ବଏ ନିକି? ଆ, ଆମେ ରେଡି ହେଲୁ, ଆ, ପଲେଇ ଆ। ଏ ବୁଆ। ହମର୍ ଶାଗ୍, ଇଟା ଲାଲ୍ ଭାଜି, ଛୁଟୁ ଛୁଟୁ ହେଇଛେ। ଇଟା ଶାଗୁଆ ଭାଜି, ଲେଉଟିଆ ଶାଗ୍। ପହିଲୁ ସେ ଆଗେ ବତକି ଦେଲା। ଆସ ରେ, ବେଲ୍ ବୁଡ଼ି ଗଲେ ଭଲ୍ ନାଇଁ ଗୁପଚୁପ୍ ଖାଇକି। ଦେଖଲୁ। ଆଉ ମୁଇଁ ବିଜି ଥିଲି ବେଲେ ତୁଇ ଆଉ ତୁଇ ବିଜି ହେଇଗଲୁ ଆଉ। ଇ ଖାଲି କୁଦୁଛେ ରେ, ନାଇଁ। ଆ ଜଲଦି, ତତେ ବି ଟାକି ଲାବା ଆଜି। ଅଟକିଛେ। ଆମର୍ ଗାଁର ରୋଡ। ଫେର୍ କାଏଁ ଅଟକଲା ରେ? ଏ ଲିସା, କେନ୍ କେନ୍ ବିହା ହଉଛେ ନା? ବଜା ବାଜୁଛେ। ଆଉ? ଭୁଜି ଖାଇକି ଯିମୁ ଲାଗୁଛେ। ଏ ଆବୁ ରୋଡ। ଏ ଟ୍ରକ୍ ଆଉଛେ, ରହ। ଏ ଲିସା କ୍ରସ୍ କରି ପକାଲା। ସତେ। ଏ ରୋଡ ଦେନି ଯିବୁ। କାଣା ଖାଇବ ରେ କହ, ସବୁ ସରିଗଲା। ଗଲା। ଗଲା, ଗାଧି ପକାଲୁ। ଏ ବା। ଏ ବା, ଚନା କାଣା ଦେବା ପରେ। ନିକି, ତମେ ଚାଟ୍? ହଁ ତ ନା, ଗୁଟେ ଝାଲମୁଢ଼ି, ନି, ଦୁଇଟା ଝାଲମୁଢ଼ି ଆଉ ଗୁଟେ ଚାଟ୍। ଏଇ, ଏଇ, ଏଇ। ଯେନ୍ ଦିନ ଆଏଲା ସରିଗଲା ସବୁ। କାଁ କର୍ମା? ଝାଲମୁଢ଼ି ହେଲେ ଖାଇଦେମା। ଗୁପଚୁପ୍ ମୋର୍ ଲାଗି ଦୁଇଟା ତ ହେଲା। ନି ପାରବା ବୁହିକେ। ଚାଟ୍। ଖାଇକି ଯିବ ଝାଲମୁଢ଼ି। ହଁ ତ, ଖଟା ନାଇଁ ଦେଲା, ହେଟା ମୁଇଁ ଭାବୁଛେଁ। କାଁ ଝାଲମୁଢ଼ି? ପାଠ ପଢୁଛନ୍ତି, ପାଠ। କାଣା ବନାବ ରୁଟି? ଯାଉଛେ ସେ ତାକେ ପଢ଼ାବି। ଓଏ, କାହିଁ ବସିଛୁ? ଯା ଆନବୁ ଯା ବହି। ହେଁ? କହ। ତେଲ୍ ଲଗେଇ ଦିଅ, ଆଉ ଫେର୍ ଖାନା ଖାଇବି, ଫେର୍ ପଢ଼ବି। ଟାଇମ୍ ହଉଛି, କେତେ ବଜିଲାନ? 7 ବଜବା। ଆସ୍ନୁ ଆଉ ତାପରେ କାହିଁ ପକଉଛୁ ତୁଇ? ଦିଅ, ଦିଅ, ମୋର ଏଲିଫେଣ୍ଟ। ଯା ତୁଇ। ଖାଇକିରି ଏଖେନ୍ ଆଏଲା ପରେ ବୋ, ଆଉ କେତେ ଖାଇବୁ? ଚଲ୍, ତେଲ୍ ଲଗେଇ ଦେସି ଜଲଦି, କାଲ୍ ଗୁଟେ ଲାଷ୍ଟ ଏକ୍ଜାମ ଅଛେ। କାହିଁ ଦବେ ତୋର? କାଣା ଖାଇବୁ, ବିସ୍କୁଟ? ବିସ୍କୁଟ। ଯା, ଯା। ନି ଚାହା। ଚାହା ନି ବନା ହେ। ଆର୍ ଚାହା ପିଇଲେ ଭୁଲି ଯିସୁଁ। ନି ପିଏ। ତ ପଢ଼ା ଯାଅ। ନି ପିଅ, ମୁଇଁ ବି ନି ପିଇ ପରେ ପାଏନ୍ ପିଇଲି। ଆଉ। ହେଲା, ହେଲା, ବେଗ୍ ଆନ୍, ପଢ଼ି ପକାମା। ସେ ତୁଇ ଯାହା କରବୁ, ଯାଣା କରବୁ, ଯେନ୍ତା କରବୁ, ଚଲବା। Hello, friends. Good evening. Good evening. Good evening. ଖାଇଲନ କି ନିହା? କେନ୍ତା ଅଛ? ହାଏ, କହ ତ। ଆ, ଆ, ଆଜ୍ଞା, ଜଲଦି। କେନ୍ତା ଅଛ କହ ତ, ସହି। Hello, friend. Good evening. କେତେ ଥର କହେସି? କାଁ କରୁଛ? ଖାଇଲନ? ବାଏ ବାଏ, ଟାଟା। Good night. Good night. ଆଜିର୍ ବ୍ଲଗଟା। ଆଜିର୍ ବ୍ଲଗଟା। ଭଲ୍ ଲାଗଲେ। ଭଲ୍ ଲାଗଲେ ସବସ୍କ୍ରାଇବ କରିଦେବ। ଲାଇକ୍ କରିଦେବ। ଲାଇକ୍ କରିଦେବ। ଆପଣ ମାନେ ନାଇଁ ଭୁଲବ, ନାଇଁ ଭୁଲବ। ହେଁ? ନାଇଁ ଭୁଲବ ତ ଆପଣ ମାନେ, ଜାନଲ? ହଁ। ଭୁଲବନି। ସବସ୍କ୍ରାଇବ କରିଦେବେ କହ। ସବସ୍କ୍ରାଇବ କରିଦେବେ। ମୁଇଁ ସବୁଦିନ ଭେଟ ହେବି ଆପଣଙ୍କର ସାଙ୍ଗେ। ସବୁଦିନ ତୁମର ସାଙ୍ଗେ ଭେଟ ହେବି, ଆପଣ ମାନଙ୍କର ସାଙ୍ଗେ। ଟାଟା, good night. Tata, good night, Tata, good night. ପାଠ ନି ପଢୁ? ମୁଇଁ ଖାଇ କରି। ହଉ, ଠିକ ଅଛି। ଫୁଲ। ଏ ମା, ଫୁଲ ଖାଇବି। ଆନ୍, ହାତ ଆନ୍ ଜଲଦି। ପିଟ ଗୋ। ଆରେ ହାତ ଉଠା। ତୁମେ ମୋର୍ ଗୋଡ଼କେ ପିଟୁଛ, ଭଲ ଲାଗୁଥିଲା। ତୁମେ ମୋର୍ ହାତ ପିଟୁଥିଲ କିନ୍ତୁ ବୋଲେ ଭଲ। ଆଚ୍ଛା, ଆଚ୍ଛା। ହେଇଗଲା, ହେଇଗଲା। ଆରେ ମୋର୍ ମୟୂରକାନୀ ଦାଦାର ମୋର୍ ଗୀତା ମା, ମୋର୍ ମୟୂରକାନୀ ଦାଦାର କିନି ଆଇବେ ନେ, ମୋର୍ ଗୀତା ମା ଫେର୍ ଖୁଆବେ ନେ କାରା। ବାଏ ବାଏ।